ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡସ୍। ଆଉ ଇଟା ସକାଲୁ ସକାଲୁ କଥା ଏଇଟା। ସକାଲୁ ଦେଖୁନ୍, ମୁଇଁ ଇଟା ଆମର୍ ବାଲକୋନିକେ ବାହାରିଛେଁ। ଆଉ ଇନେ ଦେଖୁନ୍, ବାଲକୋନିରେ ଗୁଟେ ତାର୍ ବେବି ପ୍ଲାଣ୍ଟ ଗୁଟେ ଦେଇଛେ ଶୋ ଗଛର। ଆଉ ଇନେ ପୁରା ଯାତ୍ରା କରି ଦେଇଛନ୍ ପାରାମାନେ। ଉପରେ ଯେନ୍ ଏସିର ତାର୍ ଯେନ୍ ବକ୍ସଟା ଯେନ୍ ଅଛେ ଏଇଟା, ଇନେ ତାର୍ ଘରା କରୁଛନ୍। ଦେଖୁନ୍, ଉପରେ ଗୁଟେ ପାରା ଗୁଟେ ବି ବସିଛେ। ଆଉ ପୁରା ସେ ଜାଗାରେ ପୁରାପୁରି କଚରା କରିଦେଇଛନ୍। ତାକେ ଯେତେ ସଫା କଲେ ବି ଆର ଦିନ ଫେର୍ ଆନିକି କଚରା କରିଦଉଛନ୍। ଆଉ ମୁଇଁ ଇନେ ଦେଖୁନ୍, 8:10 ହେଇଛେ, ଆମର ଆଜି ଲାଇନ୍ କଟ୍ ହେବା କହିକିନା କହିଥିଲେ, ତ ମୁଇଁ ହେଥିଲାଗି ସକାଳୁ ଉଠିକି ଫାଷ୍ଟ ମୁଇଁ ମେସିନ୍ ହିଁ ଧରିନେଲି, କାହିଁକି ମତେ ଟିକେ ସିଲବାର ମୋର ଏମର୍ଜେନ୍ସି ଥିଲା। ତ ମୁଇଁ ତାର ଫାଷ୍ଟ ମୁଇଁ ଷ୍ଟିଚିଂ କରଲି। ଆଉ ଏବେ ମୁଇଁ ଇଟା ବାଲକୋନିକେ ଇଟା ବାହାରିଛେଁ, ଗଛ ମାନକେ ପାଣି ପୁଣା ଟିକେ ଦଉଛେଁ। ଆଉ ବାହାରର ନଜାରା ଦେଖୁନ୍ ଫ୍ରେଣ୍ଡ, ଟିକେ ଟିକେ ବାଦଲିଆ ବାଦଲିଆ କରିଛେ, ଆଉ ମୌସମ ବହୁତ ବଢ଼ିଆ ଲାଗୁଛେ, ହାଲକା ହାଲକା ପବନ ବି ଦଉଛେ, ତ ବହୁତ ସୁନ୍ଦର ଲାଗୁଛେ। ଆଉ ଇନେ ଦେଖୁନ୍, ସକାଲୁ ରାମ ଉଠିକରି ବ୍ରଶ କରିକି ତା ଦାଦାନୁ ଇଟା ସେବା କରଉଛେ ସେ। ତାର୍ ଗୋଡ଼ ଟେକେଇ କାଞ୍ଜେ କହିଛେ, ତ ଦୁଇ ଅଜା ନାତି ତାହାକର ସେମାନେ ଲାଡ଼ ଗେଲ ହଉଛନ୍। ଆଉ ମୁଇଁ ଏବେ ଚାଲଲି ଫ୍ରେଣ୍ଡସ୍ ଛାତ ଉପରକେ, କାଜେ କି ମତେ ଛାତ ଉପରେ ସବୁ ଗଛ ମାନକେ ପାଣି ଦେବାର ଅଛେ। ତ ଏବେ ଫ୍ରେଣ୍ଡସ୍, ମୁଇଁ ଗଛ ମାନକେ ପାଏନ୍ ଦେବି, ଖରା ବି ପଲେଇ ଆଏଲାନ। ଆଉ ସକାଳୁ ତ ସିଲେଇ ମେସିନ୍ରେ ବସଲି ମୁଇଁ, ଲାଇନ୍ ପଲେଇ ଯିବା କହିକି, ତ ମୋର୍ ବହୁତ ସିଲେଇର ଭିଡ଼ ଥିଲା, ତ ମୁଇଁ ସିଲେଇ ଟିକେ କରିନେସି କହିକିନା କହିଲି। ଆଉ ଏବେ ମୁଇଁ ଗଛ ମାନକେ ପାଏନ୍ ଟିକେ ଦେଇନେବି, ସବୁଥି ଶୁଖି ଶୁଖି ଯାଇଛେ। ବେଲେ ଯଦି ପାଏନ୍ ନି ଦେଲେ ଗଛ୍ ମାନେ ପୁରା ଶୁଖି ଯାଉଛେ, ତାର୍ ମାଟି ବି ପୁରା ଶୁଖି ଯାଉଛେ। ଆଉ ଦେଖୁନ୍ ଫ୍ରେଣ୍ଡସ୍, ମୁଇଁ ଆର ବେଲେ, ଆଗର୍ ଦିନ ଆର ବେଲେ ମୁଇଁ ପାନି ନି ଦେଇଥିଲି, ତ ଦେଖୁନ୍ ତାର୍ ପତର୍ ମାନେ ପୁରା ଝାଉଁଳି ଝାଉଁଳି ଯାଇଛେ। ତ ଏବେ ମୁଇଁ ତାକେ ସବୁଥିରେ ପୁରା ଭଲ୍ କି ତାକେ ପାଣି ଦେବି। ଆଉ ଆର ଦିନ ଆକ୍ଚୁଆଲି ଧୁକା ପବନ ବି ହେଇଥିଲା ସାର୍, ହେଥିଲାଗି ପୁରାପୁରି ଆମର୍ ଛତ୍ଟା ବି ପୁରାପୁରି ତେହେସ୍ ନେହେସ୍, ସବୁଥି ଇଆଡ଼େ ସିଆଡ଼େ ଜିନିଷ୍ ପତର୍ ମାନେ ପଡ଼ିଛେ। ଖରା ଦିନେ ଗଛ୍ ମେଣ୍ଟେନ୍ କରବାଟା ବହୁତ ମୁସ୍କିଲ୍ ଏ, ମାନେ ଯେତେ ତାକେ ମେଣ୍ଟେନ୍ କଲେ ବି ଖରା ମାନେ ଯେତ୍କି ତେଜ୍ ଅଛେ ଆମର୍ ଇନେ, ମାନେ କି ସେ ଗଛ୍ ମାନେ ତ ପତର୍ ଗୁରା ବି ପୁରା ଜଲି ଯାଉଛେ। ମୌସମ ପୁରା ବହୁତ ମସ୍ତ କରିଛେ, ପୁରା ବଢ଼ିଆ ଲାଗୁଛେ, ପବନ ଦଉଛେ ଥଣ୍ଡା ଥଣ୍ଡା। ଖରାଟା ନୁହେଁ କରେ, ହେଥିଲାଗି ଭଲ୍ ଲାଗୁଛେ। ଇ ଝୁନଗା ଗଛର ହାଲତ ଦେଖୁନ୍ କାଣା ହେଇଛେ ଯେ। ଇ ଝୁନଗା ଗଛଟା ପୁରାପୁରି ଶୁଖି ଯାଇଥିଲା, ଲେକିନ୍ ଏବେ ତାକେ ମୁଇଁ ସବୁଆଡୁ ତାର୍ କଟ୍ ଫଟ୍ କରିଦେଲି ବେଲେ ଭଲ୍ ହିଁ ଅଛେ। ଦେଖୁନ୍, ଏଇଟା ଝୁନଗା ହେଇ ନେବାର୍ ଲାୟକର ହେଇଯାଇଛେ ଏଇଟା। ଆଉ ଲାଉ ଗଛ ତ ମୋର୍ ପୁରାପୁରି ଗଲା। ଲାଉ ଗଛଟା ତାହାକେ ଏଇଟା ଗୁଟେ ଖାଲି ତାର୍ ଡାଲଟେ ହିଁ ତାର୍ ବଞ୍ଚିଛେ, ତାର୍ ଏଇଟା ପୁରା ସବୁ ହେଲେ ଶୁଖିଗଲା। ଆକ୍ଚୁଆଲି ଖରା ଲାଗି ନା ସବୁ ପୁରାପୁରି ଇଏ ହେଇଯାଉଛି। ଏଇନେ ସବୁ ଥିଲା ମୋର୍ ପାଲଙ୍ଗ ଗଛ ଯେଟା ଥିଲା, ସବୁ ପାଲଙ୍ଗ ଗଛ ମାନେ ସବୁ ଘିଚି ଘୁଚା ଦେଲି ଏଇଟାକେ। ତ ସକାଲୁ ଶୁରୁଆତ ଫ୍ରେଣ୍ଡସ୍ ମୋର୍ ଏନ୍ତେ ହିଁ ଏ। ସକାଲୁ ମୁଇଁ ଉଠବି କି ପହଲା ମୁଇଁ ଆଏବି, ଉପରକେ ହିଁ ଆଏସି ଆଉ ଗଛ୍ ମାନକେ ସବୁ ପାନି ଦେସି, କାଏଁଯେ କି ଖରା ପଲେଇ ଆଏସି ନା, ତ ହେଥିର୍ ଲାଗି ମୁଇଁ ଗଛ୍ ମାନକେ ହିଁ ପହଲା ପାନି ପୁନା ସବୁ ଦେଇଦେସି ମୁଇଁ। ଆଉ ଇଟା ଦେଖୁନ୍ ଫ୍ରେଣ୍ଡସ୍, ମୋର୍ ଡ୍ରାଗନ୍ ଗଛରେ ଇଟା ଫ୍ଲାୱାର ହେଇଛେ। ଇଟା ଫାର୍ଷ୍ଟ ଟାଇମ୍ ହିଁ ଫ୍ଲାୱାର ହେଇଛେ ଏଥିରେ। ଆଉ ଦେଖିକରି ମତେ ତ ବହୁତ ଖୁସି ଲାଗଲା କି ମାନେ ଗୁଟେ ଜିନିଷ୍ କେ ଟାଇମ୍ ଦେଇଥିମା, ତାକେ ମେହନତ କରିଥିମା, ସେଥିରେ ଫ୍ରୁଟିଂ ଫ୍ଲାୱାରିଂ ହେଲେ ତାକେ ବହୁତ ଖୁସି ଲାଗ୍ସି। ତ ଏଥିରେ ହେଇଛେ, ଫାର୍ଷ୍ଟ ଟାଇମ୍ ଫ୍ଲାୱାର ହେଇଛେ। ବାକି ଇ ଚିକୁ ଗଛରେ ହେଇଗଲାନ, ଏଟାକେ ବି ହେଇ ସେମ୍ ଡ୍ରାଗନ୍ ଗଛ ସାଙ୍ଗେ ହିଁ ଲଗେଇଥିଲି। ଫ୍ଲାୱାର ତ ତାର୍ ହଉଛେ, ଲେକିନ୍ ସେ ଫ୍ରୁଟିଂ ତାର୍ ଧରି ନାଇଁ ପାରବାର୍, ତାର୍ ଝଡ଼ି ଯାଉଛେ ବୋଧେ। ଲେକିନ୍ ଗଛଟା ପୁରା ବହୁତ ବଢ଼ିଆ, ପୁରା ହେଲ୍ଦି ହେଇକି ହେଇ ବଢ଼ିଛେ। ଆଉ ମୋର୍ ଫାର୍ଷ୍ଟ ଆଇବି ଆଉ ସବୁ ଗଛ ମାନକେ ପୁରା ଦେଖିବି, ବୁଲବି। ଆଉ ଏବେ ଦେଖୁନ୍, ମୁଇଁ ଏଥିରେ ସବୁଥିରେ ପାଣି ଦଉଛେ। ସବୁଥିରେ ମୁଇଁ ପୁରା ଭଲ୍ କି ଏବେ ଏଥିରେ ପୁରା ଭରପୁର ପାଣି ଦେବି, ଫିର୍ ମୁଇଁ ଅଲଗା କାମ ଫିର୍ କରବି। ଦେଖି ଯା। ହାଇ ଏଭ୍ରିୱାନ୍, ଆପଣମାନକେ ସମସ୍ତଙ୍କୁ ମୋର ଗୋଟେ ନ୍ୟୁ ଭ୍ଲଗ୍ରେ ସ୍ୱାଗତ। ଆଉ ମୁଇଁ ଏବେ ଗାଧେଇ ବୁଡ଼ି କରି ବାହାରି ଦେଲିନ। ସକାଳୁ ଆପଣମାନକେ ମୁଇଁ ଦେଖେଇଥିଲି ମୁଇଁ କାଣା କଲି ଯେ, ଆଉ ମୁଇଁ ଏବେ ଗାଧେଇ କରି ଏଇଟା ଫ୍ରେଶ୍ ହେଇକରି ବାହାରି ଗଲିନ। ଆଉ ମୋର ଗାଧୁବାର ଭିତରେ ସମସ୍ତଙ୍କର ପ୍ରାୟ ମ୍ୟାକ୍ସିମମ୍ ଟିଫିନ୍ ବ୍ରେକଫାଷ୍ଟ ବି ହେଇଗଲାନ। ଆଉ ବ୍ରେକଫାଷ୍ଟରେ କାଣା ବନେଇଛେ ମୁଇଁ ଆପଣମାନକେ ଦେଖଉଛେ। ଆଜିର୍ ବ୍ରେକଫାଷ୍ଟରେ ଦେଖୁନ୍ ଫ୍ରେଣ୍ଡସ୍, ଆମର୍ ଉପମା ବନିଛେ ଆଉ ଚନା ଝୋଲ ବନିଛେ। ତ ଏଇଟା ବାକି ଅଛନ୍, ଖାଲି ବାପା ହିଁ ବାକି ଅଛନ୍ ଆଉ ମୁଇଁ ବାକି ଅଛେ ନାସ୍ତା କରବାର୍ ଲାଗି। ତ ସମସ୍ତେ ନାସ୍ତା କରି ସାରି କରି ଇଆଡ଼େ ସିଆଡ଼େ ପଲେଇ ଗଲେନ। ଆଉ ଦେଖୁନ୍, ଏତେ ଜୋର୍ ପୁରା ପବନ ଦଉଛେ। ମୁଇଁ ଆମର୍ କିଚେନ୍ ରୁମ୍ର ୱିଣ୍ଡୋରେ ହିଁ ଅଛେ ଆଉ କେତେ ଜୋର୍ ହାୱା ଦଉଛେ, ମାନେ ଝରକା ଖୋଲବାର୍ ବି ପୁରା ମୁସ୍କିଲ୍ ଏ, ବହୁତ ଜୋର୍ ହାୱା ଦଉଛେ। ଆମର୍ ନାସ୍ତାରେ ତ କାଣା ବନିଛେ ଦେଖଲେ ଫ୍ରେଣ୍ଡସ୍। ଆଉ ଇନର୍ ହାୱା ମାନେ ମୋର୍ ପୁରା ଫେଭରେଟ୍ ପ୍ଲେସ୍ ହେ, ବହୁତ ବଢ଼ିଆ ଲାଗ୍ସି ମତେ ୱିଣ୍ଡୋରେ। ଏଇଟା ବାପା କେବେ, ବାପା ଆସ। ଆଉ ତାକେ ଦେଖ। ଯାଇଛେ ଅପର୍ଣ୍ଣା? ଅପର୍ଣ୍ଣା ଯାଇଛେ? ଏ ଅପର୍ଣ୍ଣା! ଅପର୍ଣ୍ଣା! ହାଇ ମାରିଦେ। ଚାହା ଟିକେ ବନଉଛେଁ ଫ୍ରେଣ୍ଡସ୍। ମତେ ରୁଟି ବି ଅଛେ ଏଇଟା ତ। ଦେଖୁନ୍ କେତେ ହାୱା ଦଉଛେ ପୁରା। ଆମର୍ ରୁମ୍ ଥି ଥିବା, ଯା ଦେଖୁ। ଅଦା ଚାହା। କାଁ ନାଇଁ ନ? Yes, thank you. Time ହେଇଗଲାନ, 11 ବଜବା ଏବେ। ଆଉ ଆଜି ଆକ୍ଚୁଆଲି ଫ୍ରେଣ୍ଡସ୍, ଆମର ଏନା ପାୱାର କଟ୍ ହେଇଯାଇଛେ, ତ ମୁଇଁ ସକାଲୁ ଉଠିକରି ମୁଇଁ ସିଲେଇ ହିଁ ଫାଷ୍ଟ କଲି ଆଏ, ଯେନ୍ଟାକି ମୁଇଁ ଆପଣମାନକେ କହି ସାରିଲିନ। ତ ଲାଇନ୍ 11 ବଜେ ଆଇବା କହିଛନ୍, କେଜାନେ ଆସ୍ବା କି ନି ଆସେ ଯେ, ଆଇଲେ ଫେର୍ ମତେ ସିଲେଇ ହିଁ କରବାର୍ ଅଛେ। ଆଉ ଖାନା ବନାବାରଟା ମୁଇଁ କିଛି ଦେଖାମା କର୍ମା ଏବେ। ରନ୍ଧା ବଢ଼ାରେ ବି କିଛି ଖାସ୍ ନୁହେଁ କରା ହୁଏ, ରନ୍ଧା ବଢ଼ା ବି କର୍ମା। ମା କାଣା କାଣା ସେଠି ଟିକେ ବସେଇଛନ୍, ଆଉ କାଣା କର୍ମା ଯେ ମୁଇଁ ଆପଣମାନକେ ସେଟା ବି ସେୟାର କରବି। ତ ଠିକ୍ ଅଛେ, ମୋର୍ ସାଙ୍ଗେ ଆଗକେ ରହୁନ୍, କଣ୍ଟିନ୍ୟୁ ରହୁନ୍, ଆଉ ଆଗେ ମୁଇଁ ଯାଣା କରୁଛେ ଆପଣମାନକେ ଦେଖଉଛେଁ। ତ କିଚେନ୍ ରୁମ୍କେ ମୁଇଁ ପଲେଇ ଆଇଲିନ, ଆଉ ଇନେ ମୁଇଁ ବାହାର କରିଛେଁ ଦୁଇଟା ଜହ୍ନି, ଯେନ୍ଥିରେ କି ମତେ ତାକେ ଟୁ ଟାଇପ୍ସର ତାହାକେ ମତେ ବନାବାର ଅଛେ। ଗୁଟେ ବନାବି ଚଟନି ଆଉ ଗୁଟେ ବନାବି ତାର ଭଜା। ଆଉ ଇଟା ଦେଖୁନ୍ ଫ୍ରେଣ୍ଡସ୍, ଆପଣମାନେ ମୋବାଇଲରେ ଜାନି ପାରୁଛନ୍ କି ନାଇଁ କେଜାନେ, ଇଟା ହଉଛେ ଶୁଖା ମାଛ୍ ଏଇଟା। ଆଉ ଶୁଖା ମାଛ୍କେ ବି ମତେ ପିଆଜ ଦେଇକରି ତାକେ ରାନ୍ଧବାର ଅଛେ, ତାକେ ଚୁଚୁଟାବାର ଅଛେ। ଟେଙ୍ଗନି ଝୁରି। ତ ଇତାର ବନା ହେବା ସବଜି ଗୁଟେ, ଇ ଶୁଖା ଝୁରିର। ଆପଣମାନେ ବନାସନ୍ କେଁ, ମତେ କମେଣ୍ଟରେ କହେବେ। ଆଉ ଏଇଟା ଦେଖୁନ୍, ଆଉ ତାର ରେସିପି ବି ମୁଇଁ ଛାଡ଼ବି। ତାର ରେସିପି ଯଦି ଦେଖବାର୍ ଲାଗି ଚାହୁଁଛନ୍ ହେଲେ ମୋର୍ ରେସିପି ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଡେସ୍କ୍ରିପସନ୍ନୁ ଯାଇକି। ଦେଖୁନ୍ ଫ୍ରେଣ୍ଡସ୍, ମୁଇଁ ପୁରାପୁରି ଝାଲ ଝାଲ ହେଇଗଲିନ, ଆଉ ମୁଇଁ ଏବେ ହିଁ କିଛି ନାଇଁ, କେତେ ଟାଇମ୍ ହେଇଛେ? 1 ଉପରେ ହେଇଗଲାନ, ଆଉ ଏବେ ହିଁ ମାନେ ମୁଇଁ ଜଷ୍ଟ କିଚେନ୍ର କାମ ଏଇଟା ସାରିକି ଆସିଲିନ, ମାନେ କି ରନ୍ଧା ବଢ଼ା ଯାହା କରବାର ଥିଲା। ଆଉ ମୁଇଁ କାଣା କାଣା କରୁଛେଁ ଆପଣମାନକେ ଦେଖଉଛେଁ। କାଣା କାଣା କରିଛେଁ ଯେ ମୁଇଁ ଆପଣମାନକେ ଦେଖଉଛେଁ ଫ୍ରେଣ୍ଡସ୍। ଆଉ ଏବେ ଜଷ୍ଟ ସାରଲି, ପୁରା ବହୁତ ଗରମ ଲାଗୁଛେ। ଆମର ୱିଣ୍ଡୋ ଖୁଲମା। ମସ୍ତ ପବନ ଦଉଛେ। ବାକି ୱିଣ୍ଡୋ ଓପନ୍ କଲେ ଆମର ଗ୍ୟାସ୍ ବନ୍ଦ ହେଇଯିସି, ତ ମୁଇଁ ଦେଖୁନ୍ ଇନେ ଗ୍ୟାସ୍ରେ ମୋର୍ ବସିଛେ ସବଜି, ଖାଲି ଉତରାବାର ଅଛେ ତାକେ, ହେଇଗଲାନ। ତ ଆଜି ଆମର୍ ଘରେ ବନିଛେ ଫ୍ରେଣ୍ଡସ୍, ଇଟା ବନା ହେଇଛେ, ଦାଲମା ବନା ହେଇଛେ, ପନିପରିବା ମିକ୍ସ କରିକି ଏଇଟା ଗୋଟେ ଦାଲମା ଆଇଟମ୍ କରା ହେଇଛେ। ଆଉ ଏଇଟା ବନା ହେଇଛେ ଜହ୍ନିକେ, ମାନେ ମୁଇଁ ଜଷ୍ଟ ତାକେ ସେରସୋ ଦେଇକିନା ତାକେ ମୁଇଁ ଜଷ୍ଟ ଭାଜିଛେଁ। ସାଦା ସିମ୍ପଲ୍ ଆକାରେ କରିଛେଁ, ଲେକିନ୍ ବହୁତ ବଢ଼ିଆ ପୁରା ବନିଛେ। ଆଉ ତାର ଜହ୍ନି ଛାଲିର ଚଟନି ଆଉ କରିଛେଁ ଗୁଆଁର ସେମି ଭଜା। ଆଉ ଏଇଟା କରାହେଇଛେ ଝୁରି ଆଉ ଶୁଖା ଝୁରି ଆଉ ପିଆଜର ତାର ଚୁଚୁଟା କରାହେଇଛେ। ତ ଆଜି ଏତ୍କି ହିଁ ବନିଛେ ଆମର୍ ଘରେ। ବସ୍ ଏତ୍କି ହିଁ ବନା ହେଇଛେ ଆମର୍ ଖାନା ପିନା, ଶାଗ ସବଜି, ମାନେ ଏକ, ଦୁଇ, ତିନ୍, ଚାର୍, ଚାରିଟା ଭେରାଇଟି କରାହେଇଛେ। ଆଉ ତ ସବୁ ଆଇଟମ୍ ହେଇଗଲାନ, ସବୁ ରନ୍ଧା ବଢ଼ା ସରିଗଲାନ। ଆଉ 15 ମିନିଟ୍ ଟିକେ ମୁଇଁ ରେଷ୍ଟ ନେବି, ତାର୍ ବାଦ ଆମେ ଖାନା ପିନା କରମୁ। ମା ରାମ ତ ଖାଇ ସାରିଦେଲେନ ସେମାନେ, ଆଉ ଇଟା ଆଜ୍ଞା ଲାଗି ମୁଇଁ ବାଢ଼ି ଦେଇଛେଁ, ଆଉ ସେ ତାହାକର ଖାଉଛନ୍, ମୁଇଁ ବି ନୁହେଁ ଖାଏ, ମୁଇଁ ବି ଖାଏବି। ଆଉ ଆମର ତ ଲଞ୍ଚ ଏଟା ଚଲିଛେ ଫ୍ରେଣ୍ଡସ୍, ଆପଣମାନେ ବି ଆପଣମାନଙ୍କର ଲଞ୍ଚ କରି ନଉନ୍ ଆଉ ରେଷ୍ଟ କରିକି ଫେର୍ ମୋର୍ ସାଙ୍ଗେ କଣ୍ଟିନ୍ୟୁ ରହୁନ୍। Welcome back friends. ଆଉ ମୁଇଁ ଇଟା ଟାଇମ୍ ହେଇଛେ ଏବେ 5 ନୁହେଁ ବଜେ, 5 ବଜବାର୍ ଲାଗି ଆଉ 10 ମିନିଟ୍ ବାକି ଅଛେ। ତ ମୁଇଁ ତ ବିଲକୁଲ ବି ଦୁଇପହରେ ଶୁଇନି, ମୋର୍ ସିଲେଇର କାମ ଥିଲା, ତ ମୁଇଁ ସିଲେଇ ହିଁ କରୁଥିଲି। ଆଉ ଏବେ ମୁଇଁ ଫ୍ରେଶ୍ ହେଇଗଲିନ, ମୁହଁ ମୁହାଁ ଟିକେ ଧୋଇଲି, ଫ୍ରେଶ୍ ହେଇଗଲିନ। ଆଉ ଏବେ ମୁଇଁ ଯାଉଛେ ବନାବାର୍ ଲାଗି ଗୁଲାବ ଜାମୁନ। ତ ଏବେ ମୁଇଁ ବନାବି ଫ୍ରେଣ୍ଡସ୍, ଏଟା ଗୁଲାବ ଜାମୁନର ଗୋଟେ ପ୍ୟାକେଟଟେ ମୁଇଁ ଆଣିଥିଲି। ଏଟା ଇନଷ୍ଟାଣ୍ଟ ଗୁଲାବ ଜାମୁନ। ଆଉ ତାର ପ୍ରାଇସ୍ ନେଇଥିଲା, ଏଟା 175 ଗ୍ରାମର ଅଛେ, ଆଉ ତାର୍ ପ୍ରାଇସ୍ 145, ତାର୍ ପ୍ରାଇସ୍ ନେଇଛେ 145। ତ ମୁଇଁ ଇଟା ଏବେ ବନାବି। ଆଉ ମୋର୍ ଗୁଲାବ ଜାମୁନ ଦେଖୁନ୍ ଫ୍ରେଣ୍ଡସ୍, ମୁଇଁ ବନେଇ ସାରିଦେଲିନ, ମୁଇଁ ବନାବାରଟା ଆଉ ନାଇଁ ଦେଖେଇନ ଏଥିରେ। ଆଉ ଦେଖୁନ୍ କେତେ ସୁନ୍ଦର ଆକାରେ ପୁରା ବନିଛେ, ବହୁତ ବଢ଼ିଆ ପୁରା ବନିଥିଲା, ବହୁତ ସଫ୍ଟ ବନିଥିଲା, ପୁରା ରସିଲା ରସିଲା ବନିଥିଲା, ବହୁତ ବଢ଼ିଆ ବନିଥିଲା। ଆଉ ଇଟା ଦେଖୁନ୍ ଫ୍ରେଣ୍ଡସ୍, ଇଟା ଗୁଟେ ମୁଇଁ ଯେନ୍ ପିନ୍ଧିଛେଁ ନାଇଟିଟା ଫ୍ରେଣ୍ଡସ୍, ଇଟା ମୁଇଁ ଆନିଥିଲି, ଆମର୍ V2 ବଜାରରୁ ଆନିଥିଲି, ବହୁତ କମ୍ ରେଞ୍ଜରେ ଥିଲା ଇଟା, ବହୁତ ବଢ଼ିଆ ଲାଗୁଛେ, ହ୍ୱାଇଟ୍ କଲର୍‌ରେ ଅଛେ, ଆଉ କପଡ଼ା କ୍ୱାଲିଟି ବି ବହୁତ ଭଲ୍ ଅଛେ। ତ ଏବେ ଇଟା ଫିର୍ ଆମର୍ ନେକ୍ସଟ ଇଟା ଡିନରର ତାର୍ ତୟାରୀ ଚଲିଛେ। ଆଉ ଡିନରରେ ଇଟା ଦେଖୁନ୍ ମୁଇଁ ବନଉଛେଁ। ଡିନରରେ ଆକ୍ଚୁଆଲି କାଣା ବନାବି, କାଣା ବନାବି ଭାବିକରି ଲାଷ୍ଟ ମୁଇଁ ଅଣ୍ଡା ଭୁଜିଆ କରୁଛେଁ। ଆଜିର୍ ଡେଟା ମୋର୍ ଉପରେ ବହୁତ ଭାରି ଥିଲା, କାଏଁଯେ କି ମୁଇଁ ବହୁତ ସାରା ରେସିପି ବନେଇଛେଁ ଆଉ ଭିଡ଼ିଓ କଲେ ଫ୍ରେଣ୍ଡସ୍ ମାନେ ବହୁତ କିଚେନ୍ ପୁରାପୁରି ମେସି ହେଇଯାଇସି, ବହୁତ ଗନ୍ଦା ହେଇଯାଇସି। ତ ହେଥିଲାଗି ମୋର୍ କିଚେନ୍ ବହୁତ ଗନ୍ଦା ହେଇକିନା ପୁରା ପଡ଼ିଛେ, ଲେକିନ୍ ମୁଇଁ କରି ଚାଲିଛେଁ। ରୁଟି ଆଉ ଅଣ୍ଡା ଭୁଜିଆ ବନଉଛେଁ। ଆଜି କାଣା ବନାବି, କାଣା ବନାବି ଭାବି ଭାବି କରି ଆଜି ଅଣ୍ଡା ଭୁଜିଆ ମୁଇଁ ବନଉଛେଁ। ଆକ୍ଚୁଆଲି ଆଜ୍ ଦିନ ଭର୍ ମୁଇଁ ରେସିପି ବନେଇ ବନେଇ କରି ପୁରାପୁରି ଟାୟାର୍ଡ ହେଇଯାଇଛେଁ। ତ ଇଟା ଦେଖୁନ୍ ଫ୍ରେଣ୍ଡସ୍, ମୋର୍ ଇନଷ୍ଟାଣ୍ଟ ରସଗୁଲ୍ଲା। ଇଟା ଦେଖୁନ୍ ଫ୍ରେଣ୍ଡସ୍, ମୋର୍ ଇନଷ୍ଟାଣ୍ଟ ରସଗୁଲ୍ଲା। ବାକି ଭଲ୍ ବନିଛେ, ଭଲ୍ ବନିଛେ। ଇତାର୍ ରେସିପି ଯଦି ଆପଣମାନେ ଜାନବାର୍ ଲାଗି ଚାହୁଁଛନ୍, ହେଲେ ଆପଣମାନେ ମୋର୍ କିଚେନ୍ ଚ୍ୟାନେଲ୍‌କେ, ମୋର୍ ରେସିପି ଚ୍ୟାନେଲ୍‌କେ ଆପଣମାନେ ଜରୁର ଯାଇକରି ସବସ୍କ୍ରାଇବ୍ କରବେ ଆଉ ଇ ଟାଇପ୍‌ରେ ନ୍ୟୁ ନ୍ୟୁ ରେସିପି ଜାନିପାରବେ। ମୋର୍ ଆଜିର୍ ଡିନରରେ ଦେଖୁନ୍ ଫ୍ରେଣ୍ଡସ୍, ଅଣ୍ଡା ଭୁଜିଆ, ରୁଟି, ପିଆଜ ଆଉ ଆଚାର, ବାସ୍ ହେଇଗଲା, ବେଶୀ କିଛି ନାଇନ। ତ ଆଜିର୍ ଡିନର ମୋର୍ ଏଇଟା ହିଁ ଏ। ଆଜିର୍ ଭିଡ଼ିଓକେ ମୁଇଁ ଇନେ ହିଁ ଏଣ୍ଡ କଲି। ଫେର୍ ଆନିକରି ଆସବି ଆପଣଙ୍କର ଲାଗି ଗୁଟେ ନୂଆ ଆଉ ଫ୍ରେଶ୍ ପୁରାପୁରି ଭ୍ଲଗ୍। ତ ମୁଇଁ ମୋର୍ ଡିନର ମୁଇଁ ଏନ୍ଜୟ କରସି। ଆପଣମାନଙ୍କର ଘରେ କାଣା ବନିଛେ ଯେ ମତେ କମେଣ୍ଟରେ ଜରୁର କହେବେ ଫ୍ରେଣ୍ଡସ୍। ତ ଠିକ୍ ଅଛେ, ଆଜି ମୁଇଁ ଇନେ ହିଁ ରହିଲି। Take care, bye.